नन्दगोपगृहे जाता यशोदा गर्भसम्भवा। ततस्त्वं नाशयिष्यामि विन्ध्याचलनिवासिनि। पुनरप्येष रुद्रेण रूपेण पृथिवीतले अवतीर्णो दानवान्। अभ्यर्थनचानुग्रहं वैष्णवेन महासुरम्। रक्तावता भविष्यन्ति तारिणी कुसुमोपमाः। ततो मां देवताः स्वर्गे मर्त्यलोके च मानवाः स्तुवन्तो मे हरिष्यन्ति सततं रक्तचण्डिकाः। त्रयःशतवार्षिका मनामृष्टा मनोन्मसि मुनिभिः संस्तुता भौमौ सम्भविष्यामि योनिना। ततः शतेन नेत्राणां निरीक्षिष्यामि जन्मनि। कीर्तयिष्यन्ति मनुजाः शताकृतिं मां ततः। ततोऽहमखिलं लोकमात्मदेहसमुद्भवे। ବରଗଡ଼ ଜିଲ୍ଲାର ସହେଲାର ଦୁର୍ଗା ପୂଜା ଦିନୁ ଦିନକେ ଆଉ ଜମକିବାରକେ ଲାଗୁଛେ। ଆଉ ସେନ ଯେନ୍ ବହୁତ ବଡ଼ ମହଲ ବନା ହେଇଛେ, ଯେନ୍ଟାକି ମାହିଷ୍ମତି ମହଲ, ସେଟା ଦର୍ଶକମାନଙ୍କର ମନକେ ଛୁଇଁଛେ। ହେଲେ କାଣା ଆପଣମାନେ ଜାନିଛନ୍ ସେଟା କେଁଥିନ୍ ବନା ହେଇଛେ ଆଉ କେନ୍ କେନ୍ ଜିନିଷ୍ ମାନେ ଲାଗିଛେ ସେଟା ବନାବାର୍ ଲାଗି? ତ ଆଜିର ଭିଡିଓରେ ଆମେ ସେଟା କେଁଥିନ୍ ବନା ହେଇଛେ, କେତେ ଟଙ୍କା ଖର୍ଚ୍ଚା ହେଇଛେ ଆଉ କେଁ କେଁ ସାମାନ ଲାଗିଛେ, ସେ ସବୁ ଆମେ ଜାନମା। ତ ଭିଡିଓକେ ମୂଲ କରବାର୍ ଆଗରୁ ଆପଣମାନକୁ ଅନୁରୋଧ କରମି, ଆପଣମାନେ ଏନ୍ତା ଇଣ୍ଟରେଷ୍ଟିଂ ଭିଡିଓ ମାନେ ଦେଖବାର୍ ଲାଗି ଆମର ଚ୍ୟାନେଲକେ ସବସ୍କ୍ରାଇବ କରବେ। ସହେଲାର ଦୁର୍ଗା ପୂଜା ଆଉ ସହେଲାର ଦୁର୍ଗା ପୂଜା ହେଇକରି ନାଇନ, ସେଟା ସେ ଅଞ୍ଚଲର ଦୁର୍ଗା ପୂଜା ହେଇଯାଇଛେ। ଆଉ ବହୁତ ଦୂରରୁ ଲୋକମାନେ ଦେଖି ଆସୁଛନ୍, ଯେନ୍ତାକି ଛତିଶଗଡ଼, ଓଡ଼ିଶାର ଭିନ୍ ଭିନ୍ ଜାଗାନୁ ସେ ଜାଗାକେ ପରିଦର୍ଶନ କରି ଆସୁଛନ୍। ସେନ ବହୁତଟି ସାଂସ୍କୃତିକ କାର୍ଯ୍ୟକ୍ରମ ହେବାର୍ ସାଙ୍ଗେ ସାଙ୍ଗେ ବହୁତ କିଛି ନୂଆ ଜିନିଷ୍ ମାନେ ଦେଖବାର୍‌କେ ମିଲୁଛେ, ଯେନ୍ଟାକି ବାହୁବଲୀ ଫିଲ୍ମର ମାହିଷ୍ମତି ଷ୍ଟେଜ୍, ସେଟା ବହୁତ ଆକର୍ଷଣ କରୁଛେ। ଆଉ ସେଟାକେ ବନାବାର୍ ଲାଗି କୋଲକାତାନୁ ମିସ୍ତ୍ରୀ ମାନେ ଆସିଥିଲେ, ଯେନ୍ଟାକି ଦୀର୍ଘ 2 ମାସ ତକ୍ ସେମାନେ କାମ କରିକିରି ସେଟାକେ ସମ୍ପୂର୍ଣ୍ଣ କରିଛନ୍। ତ ସେଟା ମଇସେନା ଥିନ୍ ବନା ହେଇଛେ, ଆପଣମାନେ ଦେଖିପାରୁଥିବେ କେତେ ସୁନ୍ଦର ଦିଶୁଛେ। ତାର୍ ସାଙ୍ଗେ ସାଙ୍ଗେ ଯେନ୍ ଧଡ଼ି ଦିଆ ହେଇଛେ, ସେଟା ସୋଲ୍ ଥିନ୍ ବନା ହେଇଛେ। ତ ଇଟାକେ ବନାବାର୍ ଲାଗି ବହୁତ ମେହନତ ଲାଗିଛେ। ଆଉ ସେଥିନ୍ ରେଡିୟମ୍ ବି ପକାଯାଇଛେ, ଯାହାର୍ ଦ୍ୱାରା କି ରାତି ସେଟା ଉଜାଲା ଦିଶସି। ଏନ୍ତା ହିସାବେ ସହେଲାର ଦୁର୍ଗା ପୂଜା ଥିନ୍ ମାହିଷ୍ମତି ଷ୍ଟେଜ୍ ଯେନ୍ ରହିଛେ, ସେଟା ତିଆରି ହେଇଛେ। ସେଟା ସହେଲାର କୁମାର ଟେଣ୍ଟ ହାଉସ୍ ଦାୟିତ୍ୱ ନେଇଥିଲେ ଆଉ ବହୁତ ଭଲ୍ ହିସାବେ ସେଟାକେ ସମ୍ପାଦନ କରିଛନ୍। କୋଲକାତାନୁ ସାମାନ ମାନେ ଆସିଥିଲା, ଯେନ୍ଟାକି ମଇସେନା। ଇନୁ ବହୁତ ପରିଶ୍ରମ କରିକିରି ମିସ୍ତ୍ରୀ ମାନେ କାମ କରିକିରି ମାହିଷ୍ମତି ମହଲକେ ବନେଇଥିଲେ। ତ ଲୋକଙ୍କର କହେବାର୍ ହିସାବେ ଇଟା ବନାବାର୍ ଲାଗି ପ୍ରାୟ ପାଖାପାଖି 15 ଲାଖ ଟଙ୍କା ତକ୍ ଲାଗିଯାଇଛେ। ତ ଆପଣମାନେ ଯଦି ସହେଲାକେ ଦୁର୍ଗା ପୂଜା ଦେଖି ନି ଯିବାର୍ ତେଲ୍ ନିଶ୍ଚିତ ଭାବେ ଥରେ ଦେଖି ଯାଉନ୍। ସେନର୍ ଯେନ୍ ରାମଲୀଲା ହଉଛେ, ସେଟା ବହୁତ ଲୋକଙ୍କୁ ଆକର୍ଷଣ କରୁଛେ। ତାର୍ ସାଙ୍ଗେ ସାଙ୍ଗେ ଯେନ୍ ବାହୁବଲୀ ଫିଲ୍ମର ମାହିଷ୍ମତି ଷ୍ଟେଜ୍ ଆଉ ଭିନ୍ ଭିନ୍ ସାଂସ୍କୃତିକ ପ୍ରୋଗ୍ରାମ ମାନେ ହଉଛେ, ସେଟା ଲୋକଙ୍କର ମନକେ ମୋହି ନଉଛେ। ତ ଯଦି ଇ ଖବରଟା ଆପଣମାନକୁ ଭଲ୍ ଲାଗିଥିବା, ଆପଣମାନେ ଆମର ଚ୍ୟାନେଲକେ ସବସ୍କ୍ରାଇବ କରିନେବେ, ତାର୍ ପାଖେ ଥିବା ବେଲ୍ ଆଇକନ୍‌କେ ଦବେଇ ଦେବେ, ଯାହାର ଦ୍ୱାରା କି ଆପଣମାନକୁ ଏନ୍ତା ନୂଆ ନୂଆ ଖବର ମାନେ ଦେଖବାର୍ ଲାଗି ସୁଯୋଗ ମିଲବା। ଆଜିର ଲାଗି ଏତ୍କି ଥିଲା, ଫେର୍ ଭେଟ୍ ହେମା ଗୁଟେ ନୂଆ ଖବର ନେଇକରି। ସେତେବେଲ୍ ତକ୍ ରହୁଛେଁ। ଜୟ ହିନ୍ଦ, ଜୟ କୋଶଲ।